ମୋହନ ରେ, ଦେଖିଛ କାଁ ବୋ ପିଲେ, ଆମର୍ ମୋହନ କାହିଁ ଗଲା ଯେ? ବଢ଼ା ଉତ୍ପତିଆ ପିଲାଟା। ଏ ବାବୁ ମୋହନ! କାଁ ହେଲା ଗୋ ବା, ତୁଇ ମତେ ଡାକୁଛୁ? କାହିଁ ଯାଇଥିଲୁ ରେ ବାବୁ? ତୋତେ ତରା ତୁରି ସବୁଆଡ଼େ ନୁରି ଆଲିନ, ନେ ପାଇବାର ଯେ। ଆଗୋ ବା, ଇମନଙ୍କର କୁକୁରା ଅଣ୍ଡା ଗୁଟେ ଦେଲା ଗୋ ବା, ମୁଇଁ ହେତର ଲାଗି ଦେଖି ଯାଇଥିଲି। ଦେଖ ତ ହୋ, ଦେଖ ତ, କୁକୁରା ଅଣ୍ଡା ଦେଲା ଯେ ଇତାକୁ ବଢ଼େଟେ କଥା ହେଇଗଲା। ହେଟା କାଏଁ ବଡ଼ କଥା ହେବ? ବଡ଼ କଥା ନାଇଁ ସେ ବେଲବୋ, ତୁଇ ଗୁଟେ ଅଣ୍ଡା ଦେ ଦେଖ ତ। ଦେଖ ହୋ ଆଜ୍ଞା, ଦେଖ, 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 ମୁଇଁ ପରେ ଅଣ୍ଡା ଦେମି। ଇଟା କଥା କହୁଛେ ହୋ। ଠିକ୍ ତ କହୁଛେ ଗୋ ବା, ତୁଇ ତ ହେନ୍ତା ପଚରଉଛୁ। ହଁ ଯେ ଛାଡ଼, ଛାଡ଼, ଛାଡ଼। ଆଇଲୁ ଯେ ଶୁନ ତ ଗା ବାବୁ। କହ ଗୋ ବା। ତୋତେ କେତନି ନୁରୁଛେଁ ବୋ? କାଣା ତୁଇ ନ ଲୁଲୁକାନି ଖେଲୁଛୁ କାଁ ଗୋ ବା, ଯେ ନୁରୁଛୁ? ହୟ ବୋ, ତୁଇ ମୋର୍ ଗଲାର ମାଲି, ସୁନାର ଥାଲି, ଗଜନର ମାଲି, ତୋତେ ନି ନୁରମି ତ କାହାକେ ନୁରମି? କବାଟ ଅଛେ ବୋଲି ତ ନୁରୁଛେଁ। କେଁଥିନର୍ ଲାଗି ନୁରୁଛୁ ଗୋ ବା? ଶୁନ ତ ଗା ବାବୁ। ଟୁକେଲ ଦେଖି ଯିମା, ଟୁକେଲ ଦେଖି। ତୋତେ ଲାଇନି ଲାଗୋ ବା। ତୁଇ ଆଉ କେତେଟା ବିହା ହେବୁ? ଦୁଇଟା ତ ହେଲୁ ନ। ଓରେ ଶ୍ୱଶୁରର ଗେବା। କାଏଁ ଲଗନେ ତୁଇ ଜନମ ହେଲୁ? ହ୍ୟାଲୋ, ଜାନି ନି ପାରଲି ଗା ବାବୁ। ବୈଶାଖା ହେଲେ ଗୋ ବା। ଶୁନ ତ, ମୋର୍ ଲାଗି ଟୁକେଲ ଦେଖି ଯିମା, ମୋର୍ ପରେ ବାଲ୍ ପାଚଲା, ଦାଁତ ଝଡ଼ଲା ବୋ, ତୋର୍ ଲାଗି ଟୁକେଲ ଦେଖି ଯିମା, ତୋର୍ ଲାଗି। ମୋର୍ ଲାଗି ଟୁକେଲ ଦେଖି ଯିମା ଗୋ ବା? ହଏ। ଓ ଥରେ କହ ତ ଗୋ ବା। ହଁ ତ, ତୋର୍ ଲାଗି ଦେଖି ଯିମା, ତୋର୍ ଲାଗି। ଆଜ୍ ମୋର୍ ମନର୍ କଥାଟେ କହେଲୁ। ଯେତେବେଲେ ଇମନେ ମାନେ ବିହା ହେଇ ଯାଉଥିଲେ, ମୁଇଁ ଦେଖିକରି କାନ୍ଦି ପକଉଥିଲି। ମୋର୍ ବିହା କେବେ ହେବା କା ବୋଲୁଥିଲି। ଆଜ୍ ମୁଇଁ ଗୁର୍ଦୁଷ ଅଛେଁ ଗୋ ବା। ହଁ, ଯେ ଶୁନ ତ ଗା ବାବୁ। କହ ଗୋ ବା। ଯେ କେନ୍ତା ଟୁକେଲଟେ ଆନମା କହ ତ? କେନ୍ତା ଟୁକେଲ ଆନମା? ହଏ। ଯେନ୍ ଟୁକେଲ ସମକର ନୁ ଚଣ୍ଡି ଥିବା, ହେନ୍ତାଟା ଆନମା ଗୋ ବା। ଏ ବା, ବା, ହେନ୍ତା ଟୁକେଲ କାଁ କରମା ବୋ? ଆଜକାଲି ଯୁଗର କଥା ନି ଜାନୁ ଗୋ ବା। କହ ତ ଟିକେ, କହ ତ। କିଏ ଯଦି ମତେ ଗଜା ବୈଶ୍ୟା ବୋଲୁଥିଲେ, ମୋର୍ କନିଆ ସିଙ୍ଗଡ଼ା ବୈଶ୍ୟାନୀ ବୋଲୁଥିଲେ, ବିହା ହେବୁ କାଣା ହେନ୍ତାଟା କେଁ, ଯେନ୍ଟା କି 10-12ଟା ଲୋକକେ ଏକଲା ପେଲ ଘେରି ଦଉଥିବା, ହେନ୍ତା ମେହେଜି ଆନବୁ ବୋଇଲେ ସିନେ। ଏ ବାବା, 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 ଏ ଶୁନ ତ ଗା ବାବୁ। କହ ଗୋ ବା। ମତେ ପେଲ ଘେରି ଦେଲେ କେନ୍ତା କରବୁ ସିନେ? ତୁଇ ତାର୍ ପାଖେ ପାଖେ ନେଇ ଯାଉଥିବୁ ଗୋ ବା। ଏ ବାବା, ବାବା, ଖାଇଦେଲୁ, ଖାଇଦେଲୁ। ହଁ, ଠିକ୍ ଅଛେ, ଠିକ୍ ଅଛେ। ଯା, ତୋର୍ ସାଙ୍ଗ ସରତାକେ ଡାକବୁ, ସେ ଉଦ୍ଧବ ବୁଢ଼ାକେ ବି ଡାକବୁ। ବୁଢ଼ା ବେଲେ ଜାନିଛୁ, ଘର୍ ସାଲକେ ବୁଢ଼ାଟେ, ଖେତ୍ ସାଲକେ ମୁଢ଼ାଟେ। ବୁଢ଼ାକେ ବି ନେଇ ଛାଡ଼ବୁ, ଉଦ୍ଧବକେ ବି ଡାକବୁ। ଆର୍ ଘଣ୍ଟା ଆନି ଦେଇଛେଁ ରେ ବାବୁ, ମୁନାଥି ଥୁଇ ଦେଇଛେଁ, ପିନ୍ଧବୁ, ଆରୁ ଚିକନ ଚାକନ ପୁରୀ ରାପି ହେଇକିରି ବାହାର। ଯା, ବାହାରିବୁ ଯା। ହଁ ବାବା, ବାହାରୁଛେଁ, ବାହାରୁଛେଁ। ବା, ଇଟା କେନ୍ତା ଘଣ୍ଟା ଆନିଦେଲୁ ଗୋ ବା? ଏ ବୁଆ, ବୁଆ, ଖେଇଦେଲା ରେ ଶ୍ୱଶୁରର ଚିକିର ପୁଅ, ଇଟା ତୁଇ କେନ୍ ଭାବର ପିଲାଟେ ହଉଛେ, ମୁଇଁ ତ ଜାନି ନି ପାରଲି। ହେଟା କାନ୍ଥି ଥି ଉଲାସନ୍ ରେ ବେଡ଼ା, ହେଟା ହାତେ ପିନ୍ଧସନ୍, ହାତେ ପିନ୍ଧଲା ଘଣ୍ଟା ରଖି ଦେଇଛେଁ, ହେଟା ପିନ୍ଧିକିରି ଆଇବୁ ଯା। ମୁଇଁ ଯେ ଇଟା ବୋଲୁଥିଲି। ହଁ, ଅନ୍ କରି ପିନ୍ଧ, ପୁରୀ ନାପି ହେଲୁ। ହଁ ଗୋ ବା। ହଁ, ବଏଲେ ଯିମା, ସେ ଉଦ୍ଧବ ଆରୁ ବୁଢ଼ା ଆଇଲେ କେଁ, କହେଲୁ? ଏବେ ଯେ ଗୋ ବା, ଯେ ଶୁନ୍ ତ। ହଁ, କହ। କେନ୍‌କେ ଟୁକେଲ ଦେଖି ଯିମା ଗୋ ବା? ହଁ, ଶୁନ୍। ଅନ୍ କରି ସୋର୍ କର। ଯେନ୍‌କେ ଆମେ ଟୁକେଲ ଦେଖି ଯିମା, ସେଟା ମୋର୍ ଲାଗେ ଲେସର ସମଧି ଘରେ। ମୁଇଁ ଯେନ୍ତା କହେମି, ହେନ୍ତା କହେବୁ, ଯେନ୍ତା କରମି, ହେନ୍ତା କରବୁ, ବୁଝଲୁ? ତୋର୍ ସାଙ୍ଗେ ସାଙ୍ଗେ ଥିମି ଗୋ ବା। ହଁ, ଚାଲ୍ ଯିମା। ଆଇଲ ଉଦ୍ଧବ ବାବୁ, ଚାଲ ଯିମା, ଚାଲ। ଦେଖି ଯିମା, ଚାଲ। ଯାଉଁ। ମହାରାଜଙ୍କର ଜୟ ହୋ। ଖୁସ୍ ରହ। ରୋନା, ଏ ମା କଲ୍ୟାଣୀ। ହ୍ୟାଲୋ। କଲ୍ୟାଣୀ, ଏ ମା କଲ୍ୟାଣୀ। କେଁ, କେଁ ଯାସି ରେ? ଇ ଟୁକେଲ କେତେବେଲେ ଘରେ ଢୁକିଛେ? ଏ ମା କଲ୍ୟାଣୀ। କାଁ ହେଲା ମୋର ବୁଆ। ଆ ତୋର ନନୀର ମା। ମହାରାଜଙ୍କର ଜୟ ହଉ। ଖୁସ ରୁହ। କାଁ ହେଲା ଗୋ ମା? ତୁଇ ବି ମୋର ଅଜା ନିକେ କଲ୍ୟାଣୀ, କଲ୍ୟାଣୀ କହୁଥିସୁ ଯେ, ମୋର୍ ନାଁ ପରେ କଲ୍ୟାଣୀ ଏ ଗୋ ବା। ହେନ୍ତା ନାଇଁ ସେ ରେ ମା, ମୁଇଁ ଟିକେ କମ୍ ତ ପଢ଼ିଛେଁ, ହେଦିନର୍ ଲାଗି କଲ୍ୟାଣୀଟା କୈଲାଣୀ ହେଇଯାସି। ଯେ ନା ଗୋ ବା, କାଁ ହେଲା ଯେ ମତେ ଡାକୁଥିଲୁ ଗୋ? ହେନ୍ତା ନାଇଁ ସେ ରେ ମା, ଏଜକା ତୋତେ ଆଗୋ ବାବୁର ବୁଆ, ମତେ ପଛେ ଡାକବ। ରହ ତ ରେ ନନୀର ମା। ଯେ ଶୁନ ତ ରେ ମା, ସେ କଟାପାଲିନୁ ଦେବାର ଘରେ ତୋତେ ଦେଖି ଆଇବେ, ହେଦିନର୍ ଲାଗି ମୁଇଁ ତୋତେ ଡାକୁଥିଲି। ମତେ କାଏଁଜି ଦେଖି ଆସବେ ଗୋ ବା? ତୋତେ ଇଥର ମୁଇଁ ବିହା କରମି ରେ ମା, ହେଦିନର୍ ଲାଗି କଟାପାଲିନୁ ତୋତେ ଦେବାର ଘରେ ଦେଖି ଆଇବେ। ଏ ନା ଗୋ ବା, ତୁଇ ମତେ ଏତେ ଜଲଦି ବିହା କରିଦେବୁ କି ଗୋ? ହେନ୍ତା ନାଇଁ ସେ ରେ ମା, ତୋର ସାଙ୍ଗର ଟୁକେଲ ମାନେ ପରେ ଖଟି ଯାଇକରି ଦୁଇ ଦୁଇଟା ମା ହେଲେ ନ, ହେତିନର୍ ଲାଗି ମୁଇଁ କହୁଛେଁ, ଇଥର ତୋତେ ବିହା କରମି ବୋଲି କରି। ଯେ ଏତ୍କି ଜଲଦି କାଁ କରି ବିହା କରବୁ? ମୁଇଁ ବିହା ନି ହୁଏ। ଆଗୋ ବାବୁର ବୁଆ, ତମେ ଆର୍ ମୁଇଁ ବିହା ହେଇଥାଉଁ। ଏ, ଆର୍ କେତେ ଥର ବିହା ହେମା? 100 ଥର ବିହା ହେବୁ? ଦୁହେ ତ ବିହା ହେଇଛୁ। ହଏ ରେ ନନୀ, ଟୁକେଲ ହେଲେ ବିହା ହେବାର ପଡ଼ସି ନା। କାଁ ହେଲା ଯେ ଏତେ ଜଲଦି ବିହା ହେମି? ଏ ବା, କେଡ଼େ ବଡ଼ ହେଲୁ ନାନୀ ଦେଖବାର। ଯେ ଶୁନ ତ ରେ ମା। କାଁ ହେଲା? ତୁଇ ଯା, ସେ କଣ୍ଟାପାଲିନୁ ଦେବାର ଘରେ ଦେଖି ଆଇବେ, ତୁଇ ରେଡି ହେଇକରି ବାହାରିବୁ ଯା। ଆର୍ ଶୁନ ତ, ସେ ଚିନି ଚାହା ଅଛେ କି ନି ଟିକେ ଦେଖବୁ ଯା। ଯେ ନା ଗୋ ବା, ପିଲାମାନେ ତ ନୁହେଁ ଆସନ୍, ଚିନି ଚାହାର କଥା ପକଉଛ ଯେ ତମେ ଏଖନୁ? ହେନ୍ତା ନାଇଁ ସେ ରେ ମା, ସେମାନେ ହଉଛନ୍ ପିଲା ଲୋକ୍, ଆର୍ ତୁଇ ହଉଛୁ ଟୁକେଲ ଲୋକ୍। ହେତିନର୍ ଲାଗି କହୁଛେଁ, ମୁଇଁ ତୋତେ ଇଥର ବିହା କରମି ବୋଲି କରି। ଯେ ମୁଇଁ ତୋର କଥା ମାନବି ଗୋ ବା, ହେଲେ ତତେ ବି ମୋର୍ କଥା ଗୁଟେ ମାନବାର୍ କେ ପଡ଼ବା। କାଁ ବୋଲଛୁ ରେ ମା? ପିଲା ଯଦି ମତେ ପସନ୍ଦ ଲାଗଲା, ହେଲେ ତ ମୁଇଁ ବିହା ହେମି, ନାହେଲେ ବିହା ନି ହୁଏ, ଯା। ଯେ ଶୁନ ତ ରେ ମା, ସେମାନେ ପହେଲା ପିଲାକେ ତ ଆସି ଦେ, ଦୁଇ ଲୋକର ପାସ୍ ପସନ୍ଦ ହେଲେ ହେବା, ତୁଇ ଅଧୈର୍ଯ୍ୟ ନି ହ। ଆର୍ ଯା ଜଲଦି ରେଡି ହେଇକରି ବାହାରିବୁ ଯା। ହଁ, ଠିକ୍ ଅଛେ। ଯା। ଯା, ନନୀର ମା ଯା। ରେଡି ହେମି କେଁ? ବାହାର କରି କରି ଆନବୁ ଯା, ତୁଇ ଫେର୍ କେନ୍ତା ନି ବୁଝୁ? ମୁଇଁ ଯେ ରେଡି ହେମି କେଁ ବୋଲଛେଁ? ବେଡ଼ିଟା ଗୁଟେ ବୋ ଯା। ଯେ ରେଡି ହେମି କେଁ ବୋଲଛେଁ? ହଁ, ରେଡି ତ ହେଇଛୁ, ହଁ। ତତେ କେଁ ଦେଖି ଆଇବେ ଯେ ରେଡି ହେବୁ? ଯେ ଗୋ, ବାବୁର ବୁଆ। ହାଁ? ସୁନ୍ଦର ନି ଦିସି କେଁ ମୁଇଁ? ମତେ ତ କେନ୍ତା କେନ୍ତା ଲାଗି ଯାସି ରେ। ହେତିଲେ, ହେତିଲେ। ବୁଢ଼ା ବେଲେ ତୋର ପ୍ରେମ ତ ଉଛଲି ଯାଉଛେ। ଯା, ଦେଖଲା ଆଇବୁ ଯା। I love you. କେନ୍ତା ହେଲେ ସନ୍ଧି ଘରେ ଏତ୍କି ବେଲ୍ ହେଲାନ ନି ଆସ୍ଲେ ଯେ? ହଉ, ଠିକ୍ ଅଛେ, ଆସ୍ବେ ନ। ହ୍ୟାଲୋ। ଆଘୋ ଆଘୋ କେନ୍ତା ପଲେଇ ଯାସ ଗୋ ବା? ହଁ, ଆସ, ଆସ, ଆସ। ଆଚ୍ଛା। ଜୁହାର ସମଧି, ଜୁହାର, ଜୁହାର, ଜୁହାର। ଜୁହାର, ଜୁହାର, ଜୁହାର। ଜୁହାର ସମଧି, ଜୁହାର, ଜୁହାର, ଜୁହାର। ଏ ଶ୍ୱଶୁରର ବେଡ଼ା ଖେଇଦେଲା, ଦେଖ ବୋ ସମଲ ବୋ। ହଇରେ ଶ୍ୱଶୁର ବେଡ଼ା, ମୁଇଁ ସିନା ସମଧି ବୋଲମି, ତୁଇ ଶ୍ୱଶୁର ବୋଲବୁ ସିନା। କାଁ ବଏଲୁ, ଅସୁର? ଶ୍ୱଶୁର, ଶ୍ୱଶୁର ବୋଲବୁ। ତୁଇ ତ କହିଥିଲୁ ଗୋ ବା, ମୁଇଁ ଯେନ୍ତା କରମି ତୁଇ ହେନ୍ତା କରବୁ ବୋଲଥିଲୁ, ହେଥର ଲାଗି ମୁଇଁ ହେନ୍ତା କରୁଛେଁ। ଖେଇଦେଲା, ଖେଇଦେଲା, ଦେଖ ବୋ ଉଦ୍ଧବ, ସମଲା ବୋ ଟିକେ। ତୋର ବୁଆ ସିନା ସମଧି ବୋଲବା, ଜୁହାର କରବା, ତୁଇ ଫେର୍ ସମଧି ବୋଲଛୁ କେଁ ବୋ? ଶ୍ୱଶୁର ବୋଲବୁ, ଜୁହାର କର। ଶ୍ୱଶୁର, ଶ୍ୱଶୁର, ଜୁହାର ବୋଲ। ଶ୍ୱଶୁର, ଜୁହାର କର। ଭଲେ ତା, ଭଲେ ତା, ଉଠ, ଉଠ, ଉଠ। ହଉ। ଯେ, ଏ ନନୀର ମା, କେଁ କେଁ ଯାସି ରେ? ଏ ନନୀର ମା, ପାଏନ୍ ଗଡୁ ଆନ୍। ହ୍ୟାଲୋ। ଯାଉଛେଁ ଗୋ, ଏ ବା। କେତେବେଲେ ଘା ଘରେ ନି ଥାଏ। ଗଡୁ ନେମି ନା କେଁ? ଆନ୍, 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 ଜଲଦି ଆନ୍। ସନ୍ଧି ଘରେ ଆଇଲେ ନ ପରେ। ହଁ। କେଁ ନି ହେଲା ବେଲେ ଥିବା ନ ସାଙ୍ଗେ ସାଙ୍ଗେ। ବା, ଜୁହାର କର ଗୋ। ଜୁହାର ଗୋ। ଭଲେ ତ। ଆ ଦେ ପାଏନ୍ ଗଡୁ। ଇବା ଆମେ ତ ଝାଡ଼ା ବସି କରି ଆଇଛୁ, ନି ଲାଗେ, ନି ଲାଗେ, ଥୁଇ ଦିଅ, ଥୁଇ ଦିଅ। ଇବା ଝାଡ଼ା, ଇବା କେଁ ଗଲା ରେ? ହଁ, ଝାଡ଼ା ଲାଗିନି ସେ ଗୋ, ଇଟା ଗୋଣା ଥିବ। ହେନ୍ତା କେଁ? ଏ ମା। ଗୁଁ ଗୁଁ ଗନ୍ଧୁଛେ ଯେ ଗୋ, କେନ୍ତା ଗଡୁ ଏ ଯେ? ଇଟା ଆମର ବାବୁର ବୁଆ ହଗିଥିଲେ କି ନି, ଛୁଚି। ଓ ତ ରେ। ଏନ୍ତା ଗଡୁ କେ ଦେସ ଗୋ। ମୁଇଁ ଥିଲେ ବଢ଼ି ଯାଉଥିସି ଆଗକେ। ଗଲେ ଗଲେ ଥା। ଗନ୍ଧୁଛେ ବୋଲେ ନି କହି। ସନ୍ଧି ଘରେ ଦେଖି ଜନ୍ ପରେ ତୁଇ କେନ୍ତା ଅତକା କଥା କହୁଥିସି? ଆ ଦେଖ ଗୋ। ଆଉ ସନ୍ଧି? ହଁ ଆଜ୍ଞା। ଭଲସେ ଆଇଲ ତ? ହଁ, ଭଲ୍ ହେଇକିରି ଆଇଲୁ, ଠିକ୍ ହେଇକିରି ପହଞ୍ଚିଛୁ। ଆଉ ବାଟେ ଯେ ଗୁହୁ ମାରି ଦେଇଥିଲା, ହେ କଥା ନି କହ ଗୋ ବା। ଏ ଶ୍ୱଶୁର ଚିକିର ପୁଅ, ନି ହେଲା କଥା ମାନେ କହେସନ୍। ତତେ ତୋର ଟୁକେଲ ଦେଲା ଲୋକ୍ ନି ଦିଅନ ରେ ବାବୁ, ଯେନ୍ତା କରୁଛୁ ଯେ। ହଉ, ଆମେ ଅୟ ନେଇକିରି ଆଇଲୁ ଆଜ୍ଞା। ନନୀକେ ଟିକେ ଡାକଲେ ଦେଖତା। ଠିକ୍ ଅଛେ। ହଏ। ଯେ ନନୀର ମା? ହଁ? ଯା, ନନୀକେ ଆନିକରି ଆ। ହଁ, ଯାଉଛେଁ। ଯା, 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 ଜଲଦି ଆନ। ଆନ ଗୋ, ଜଲଦି ଆନ। ହୋ ସମଧି। ଏ ବା ନନୀ। ଧାନ ଧୁନା ସବ୍ ଭଲ୍ ହେଇଛେ ତ? ହଁ, ସବ୍ ଭଲ୍ ହେଇଛେ ଯେ କାଁ କରବ? ଏସୁର ଡାଲୁଆ ଚାଷ ପଲେଇ ଗଲା ଆଜ୍ଞା। କାଁ କରବ? ଫି ଦିନ ପାଏନ୍ ବର୍ଷିଲା, ଫି ଦିନ ପାଏନ୍ ବର୍ଷିଲା, ଲୋକ ଚୋରି ବୁଲି ଖାଇ ନେଇ ଦେଲା। ମଲା ନ ସମଧି। ହଁ, କାଁ କରମାର କହ? ନେମି ନା କାଁ? ନା, ନା। ଆ ଦେଖ। ହୋ, ସମଧି। ହଁ ଆଜ୍ଞା। ଆଦେ ନିନି ଆଏଲା। ହଁ। ଜୁହାର ଗୋ, ଜୁହାର କରୁଛେଁ ଗୋ। ହଁ, ଭଲ୍ ହେଇଥ, ଭଲ୍ ହେଇଥ। ଯେ ତମର୍ ନାଁ କାଣା ଗୋ ମା? ମୋର୍ ନାଁ କଲ୍ୟାଣୀ। କଲ୍ୟାଣୀ। ଆଉ ମୋର୍ ନାଁ ବାସନ୍ତୀ ଗୋ। ତମକୁ ପଛେ ପଚରାମା ଗୋ। ହଏ। ର ତରେ, କେନ୍ତା ମନ୍ ମଲେଇ ଯାଉଥିସୁ। ଯେ ରନ୍ଧା ବଢ଼ା କରି ଜାନସ? ହଁ, ଜାନସି। ସବୁ ଜାନସ? ହଁ, ଜାନସି। ଆଚ୍ଛା, ପାଠ ସାଠ କେତେ ପଢ଼ିଛ? ମୁଇଁ ମେଟ୍ରିକ ପାସ୍ କରିଛେଁ ଗୋ। ଫେଲ୍ ହେଲେ ଚଲବା ଗୋ ବା, ଫେଲ୍ ହେଲେ ବି ଚଲବା। ର ତରେ ଶ୍ୱଶୁରର ଚିକିର ପୁଅ, କାଏଁ ଏନ୍ତା ଉପରେ ପଢୁଥିସୁ ଯେ? ମୁଇଁ 9 କ୍ଲାସ୍ ପର୍ଯ୍ୟନ୍ତ ପଢ଼ିଛେଁ। ତମେ ଦୁଇ ପଢ଼ିଥିଲେ ବି ଚଲାବା। ତୁଇ ତ ମଲମଲେଇ ଯାଉଛୁ। ଯେ ରନ୍ଧା ବଢ଼ା କରି ଜାନଛ ତ? ହଁ ଗୋ, ଜାନସି, ସବୁ ଜାନସି। ହଁ, ଠିକ୍ ଅଛେ ସିନ। ବୋଇଲେ ଆମର୍ ପସନ୍ଦ ପାସନ୍ଦ ହଉଛେ ଆଜ୍ଞା। ହଉ ସମଧି। ହଏ, ଠିକ୍। ତୋର୍ ମନେ ମନେ କେନ୍ତା କଥା ଛିଡ଼େଇ ଦେସୁ ଗୋ ବା? ଯେନ୍ ପିଲା ଟୁକେଲ୍ ଯେନ୍ ଏକଲା ଏକଲା କଥା ହେସନ୍, ହେଟା ମୁଇଁ ନି ହୁଏଁ। ନି ହେଇପାରେ, ନି ହେଇପାରେ, ନି ହେଇପାରେ ସମଧି। ଯେନ୍ଟା କଥା ହେବାର କଥା, ଇ ସମକିରର ସାମନାରେ ହଉ। କେନ୍ ଭିତର କେନ୍ ଟୁକେଲ୍ ପିଲା ହେ, ଯେନ୍ଟା ହେବାର କଥା, ଇ ସମକିରର ସାମନାରେ କଥାବାର୍ତ୍ତା ହଉ। ଯେ ଶୁନ ତ ଆଜ୍ଞା, ଆଜକାଲି କଥା ତ ଜାନୁଛ। ହଁ, ସମଧି। ସେ ରିଙ୍ଗ ଛାଣେ ମାନେ କାଁ କାଣା କାଁ କାଣା ଅନେକ ଜିନିଷ ଅଛି। ହଁ। ଆମେ ସେ ଯୁଗର କଥାକେ ଧରିଥିମା ଯେ ଚଲବା। ଇହାଦେ ଯେନ୍ତା ଚଲୁଛେ ହେନ୍ତା ଚଲାମା ଆଜ୍ଞା। ଠିକ୍ କହୁଛ ଗୋ। ହଁ। ଆଜକାଲି ଘଏତା ଥିକରି ବି ଅଲଗା ଘଏତା ସାଙ୍ଗେ ଭାଗୁଛନ୍। ହଏ, ହଏ। ହୋ ସମଧି, ହଁ। ମାନେ ଯେତେବେଲେ କହୁଛ, ହଁ। ପିଲା ଟୁକେ କଥା ହୋ। ହଏ। ଯା ରେ ମା, ଯା। ଯା ବୁଝି। ଆ। ଇଆଡ଼କେ ଆସ। ହଁ ଗୋ। ଚୁମା ଗୋଟେ ଦେବ କେଁ? ତମର୍ ନାଁ କେନା? ମୋର୍ ନାଁ କଲ୍ୟାଣୀ। ହେତେବେଲେ କହିଥିଲି ଯେ ସୋର୍ ନାଇଁ ନ। ମୁଇଁ ଟିକେ ସୋର୍ କରି ନି ପାରେ। ଯେ ତମେ ଗାଲି ଲାଗି ଜାନସ? ହଁ, ଜାନସି। ଟିକେ ଲାଗ ତ। ଗାରସୁଆ ଗଜା ପଇସା, ଇ ପଦମପୁରେ ହେତେରେ ଟୁକେଲ୍ ଅଛନ୍, କାହାକେ ନି ମିଲଲା ଯେ ମତେ ଦେଖି ଆଇଛୁ ବାଘଧରା। ବାଃ। ଇ ବା, ତମେ ମତେ ହୁଡୁଛ? ଗାଲି ଲାଗି ଜାନସ ବଏଲ କାଜେ ଗାଲି ଲାଗଲି। ହଁ, ଆଗୋ ବା, ଗାଲି ଲାଗି ଜାନସି ନେମା ନ ଗୋ ବା। ଚିକିର ପୁଅ, ତୁଇ ସିନା କଥା ହେବୁ, ମତେ ଫେର୍ କହି ହଉଛୁ। ଯେ ଶୁନ ତ। କାଣା? ତମେ ମତେ ପସନ୍ଦ କରସ? ହଁ, କରସି ଗୋ। ବେଲେ ବିହା ହେମା? ହଁ, ହେମା। ଯେ ଶୁନ ତ, ତମେ ତ ମତେ ପଚରାଲ, ଏଖେନ୍ ମୁଇଁ ତମକେ ପଚରାମି। ପଚର। ତମର ନାଁଟା କାଏଁ? ମୋର୍ ନାଁ ମୋହନ। କାଏଁ? ମୋହନ। ମୋହନ? ହଁ। କିଏ ନାଁଟା ଦେଲା ଗୋ ତମକେ? ଇଟା କିନି, ମୋର୍ ବାପ୍ ମୋର୍ ମାକେ ପରେ ମୋହନୀ ଦେଇକରି ଆନିଥିଲା। ହେଥର ଲାଗି ମୁଇଁ ଜନମ୍ ହେଲି ଯେ ମୋର୍ ନାଁ ମୋହନ ରଖିଛନ୍। ଓହୋ, ପଢ଼ାପଢ଼ି କରିଛ? 3 କ୍ଲାସ୍, 3 କ୍ଲାସ୍। ତମେ ତ ମନୁ ଏତକା ଟିକେ ପଢ଼ି ଦେଇଛ। ତମେ ଯେ କେତେ ପଢ଼ିଛ ଯେ? Matric pass. ତମେ 10 ବି ନି ପଢ଼ି? ନି ପଢ଼ି। ଏ ବୁଆ ଗୋ। ବୋଇଲେ ଆମେ ଦୁଇଟା ବିହା ହେମା ତ? ହଁ, ହେମା ଯେ, ଆଉ ଗୁଟେ କୋଶ୍ଚିନ୍। କହ। ତମକେ ରନ୍ଧା ବଢ଼ା କରି ଆଏସି? ମୁଇଁ ରାନ୍ଧି ନି ଜାନେ, ବାଢ଼ି ଜାନସି। ବାଢ଼ି ଜାନସ? ହଁ। ହଁ, ଠିକ୍ ଅଛେ, ଚଲେଇଦେମା। ହଉ, ଚାଲ। ହଁ, ଚାଲ। ବାବୁର ବୁଆ। ହଉ, ଠିକ୍ ଅଛେ ସମଧି ଆଜ୍ଞା, ଆମର୍ ପସନ୍ଦ ପାସନ୍ଦ ହେଲା, ଆରୁ କେନ୍ତା କେନ୍ତା କରି ତମେ ବିହା କରବ, ଲଗନ ପାତି କେନ୍ତା କେନ୍ତା କର୍ମା ଟିକେ କହ। ହଉ ସମଧି। ହଉ। ହଉ ସମଧି, ପିଲା ଟୁକେଲ ତ କଥା ହେ, ଦୁହି ଲୋକର ପାସ୍ ପସନ୍ଦ ହେଲେ ହେଲା, ଆମେ ଆର୍ କାଁ କର୍ମା? ଠିକ୍ ଅଛେ ସିନା, ଠିକ୍ ଅଛେ। ଇନ କାଣା ବୋ କକା, ଏତ୍କି ଲୋକର ଆଗରେ ଗ୍ରୁପ ପାର୍ଟି ପଇସା ଭାଗ କଲା ଏନ୍ତା ଠିଆ ହେଇଛ ଯେ? ହେନ୍ତା ନାଇଁ ସେ ରେ ପିଲା, ଇଟା ତୋର୍ ନାନୀକେ ଇଥର ବିହା କର୍ମା ଯେ, କଣ୍ଟାପାଲି ନୁ ଦେବାର ଘରେ ଦେଖିଛନ୍। ତୁଇ ଦେବାରର୍ ପୁଅକେ ଟୁକେଲ୍ ଦେମି ବୋଲଛୁ? ଇ ଦେବାରର୍ ପୁଅ କେତେ ବେଡ଼ା ହେଇଛେ ତୁଇ ନି ଜାନି? ଇ ପରେ ଟ୍ରେନ୍ ନ ଝାଡ଼ା ବସୁଥିଲା ହୋ, ଇଟାକେ ଟ୍ରେନ୍ ଧୁସି ଦେଇଥିଲା ନ, ତୁଇ ଫେର୍ ଇଟାକେ ଟୁକେଲ୍ ଦେମି ବୋଲୁଛୁ? ତୁଇ ତ କିଏ କାହାକେ ଟ୍ରେନ ଚେପାଲା, କାହାକେ ମୋଟରସାଇକେଲ ଚେପାଲା, ତୁଇ ତ ସବୁ ଜାନିଛୁ ବୋ। ହେନ୍ତା କରି କରି ମୋର୍ ଝିକେ 5 ବରଷ ହେଲାନ ରଖଲୁ ନ। ଆଉ ଇ ତାର୍ ବୁଆର କଥା କାଣା କହେମି? ତାର୍ ବୁଆ କେଡ଼େ ଫର୍ଜରୀ ଏ ତୁଇ ନି ଜାନେ। ତାକର୍ ଗାନ ପରେ ସବୁ ଠକି ଠକି ଖାଏସି। ତୁଇ ଯଦି ଦେବାର ଘରକେ ଟୁକେଲ ଦେବୁ, ମୁଇଁ ତୋର୍ ବିହାକେ ରହେନି। ତୁଇ ମୋର୍ ବିହାକେ ଆ କି ନି ଆ, ମୋର୍ ବିହା ତ ନି ଅଟକି ଯାନେ। ଇଥର ମୋର୍ ଝିକେ ବାଧ୍ୟ ବିହା କରମି। ତୁଇ ନି ଆଇଲେ ନି ଆ। ନି ଆସେ ବୋ, ଯାଉଛେଁ। ଯା, ଯା, ଯା। ତୋର୍ ଏନ୍ତା ଲୋକ୍ କେତନି ଦେଖି যাব। ଖାଲି ଚାକିରିଆ ଘର୍, ଚାକିରିଆ ଘର୍, ଚାକିରିଆ ମାନେ ଚାପୁଛନ୍ ଯେ ଦେମି। ହଉ, ସମଧି। ହଉ ଆଜ୍ଞା, ଆମେ ତ ପସନ୍ଦ କରିଛୁଁ, ତମେ କେନ୍ତା କରବ ଇହାଦେ କହ। ଟୁକେଲ ପସନ୍ଦ କଲେ ହେଲା ସମଧି, ଆମେ ଆର୍ କାଣା କହେମୁ? ଯେ ଶୁନ୍ ତ ରେ ମା। ହଁ ଗୋ ବାବା। ତତେ ପସନ୍ଦ ଆସଲା? ମତେ ମୁଲ୍ହେ ପସନ୍ଦ ନି ଆସଲା ଗୋ ବା। ଏ ବୁଆ, ବା ଗୋ, ଇହା ଇନି ପସନ୍ଦ କରୁଥିଲେ, ଫେର୍ କେନ୍ତା ଇହା ନାଇଁ ବୋଇଲେ ଗୋ? ଇଟା ପୁରା ପରମ ବେଡ଼ା ଏ ଗୋ ବା। ଇଟାକେ ବିହା ହେଇକିରି ମୋର୍ ଲାଇଫ ଝଞ୍ଝଟରେ ନି ପକେ ମୁଇଁ। ହଉ ସମଧି, ନିନି ତ ନାଇଁ ବୋଲୁଛେ, କାଁ କର୍ମା କହ? ହଉ, ଆଉ କାଁ କର୍ମା? ଏ ଶ୍ୱଶୁର ଚିକିରି ପୁଅ, ତୁଇ କାଏଁ ଲଗନେ ଜନମ ହେଲୁ ଯେ ବାବୁ, ଯେହିଁ ଗଲେ ଟୁକେଲ ବି ଆମକୁ ନି ଦେଲେ କିଏ, କାଣା କର୍ମା ଇଟା କହ? ବା ଗୋ, ଶନି ମେଲାରେ କର୍ମା ଗୋ ବା। ତୋର୍ ବୁଆ ସତିରି ମେଲା କରୁଛେ, ଶନି ମେଲା କରୁଛେ। ଶୁନ୍ ତ କକା। ହଁ। ମୋର୍ ଭାଇକେ ଭେଲ ନାଇଁ ବୋଇଲେ। ହଁ। ଆମେ ତ ଦୁଇ ଭାଇ ଅଛୁଁ। ହଁ। ତୋର୍ ସମଧିକେ ଟିକେ ପଚରାମି। ପଚରା ନିଜେ, ପଚରା। ଏ ମାମୁଁ। ହଁ ଭଞ୍ଜା। ମୋର୍ ଭାଇକେ ତ ବେଡ଼ା ବୋଲି ନି ଦେଲ। ଆମକୁ ଦେଖ ଦୁଇ ଭାଇକେ ଦେବ କେ, ଭାଗ ଭଟା କରି ଚଲମୁ। ହଏ ରେ ଶ୍ୱଶୁରର ବେଡ଼ାର କୁଟୁମ, ମୋର୍ ଝିକେ କାଁ ଖୁରିକି ନାଇଁ ଯେ ଭାଗ କରବ? ଆନ୍ ତ ରେ ନନିର ମା ମେଢା, ଆନ୍, ଆନ୍, ଶୁଆକୁ ପିଟମା। କେନ୍ତା ଗୋ? କେନ୍ତା ନି ଶୁନୁ? ମତେ ପିଟି ଦେଲୁ ନ। ଚାଲ୍, ଆଜ୍ଞା ତୋର କିରଣ ଠଣାମି ଟିକେ ଘରେ। ପତି ଦେବତା, ମୁଇଁ ତମର, ତମେ ଘଏତା।